ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଲତା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ତ ଦେଖୁନ୍, ଇଟା ଆମର୍ ଗାଁକେ ହାତୀ ବୁଲେଇ ଆନିଛେ, ଆଉ ହାତୀ ବୁଲେଇ ଆନଲେ କେତେ ଖୁସି ଲାଗ୍ସି ଯେ ଆପଣମାନେ ଛୁଆ ବେଲର୍ କଥା ଯଦି ମେହସୁସ୍ କରବେ ତ ଜାନିପାରବେ, ତ କେତେ ଖୁସି ଲାଗ୍ସି। ତ ଏଇଟା ଗୁଟେ କାମ୍ ଘର୍ ଚଲୁଛେ ବୋଇଲେ ସେନେ ଏଇଟା ସବୁ ଭିଡ଼୍ ଭଟକା ହେଇଛନ୍, ଆଉ ଏଇଟା ସମସ୍ତେ ପୁରା ହାତୀ ଦେଖୁଛନ୍। ଆଉ ଇଟା ଆମର୍ ଘରକେ ପଲେଇ ଆସ୍ଲେ ଲକ୍ଷ୍ମୀ ମୈୟା। ତ ମୁଇଁ ଗୋଡ଼ ଧୋଇଛେଁ, ଆମର୍ ସାନ୍‌ଟା ମୋର୍ ଦେରେ, ଆଉ ଡରୁଥାଏ ଜୁହାର କରବାର୍ ଲାଗି, ଦୂରୁ ଜୁହାର କରିଦଉଥାଏ ବୋଇଲେ ସେ ହାତୀ ବାଲାଟା ତାର୍ ଶୁଣେ ନାଇଁ କରି ପୁରା ଠିକ୍ ଜର୍ ଧରି ଧରି ତାକେ ଡରି ଡରି ରାତି ତ ଦେଖିଲୁ ଏ ପରି, ଏ ମାଇ। ଅଛନ୍ ପୁରା। ମାଇ ଗୋ, ମାଇ ଗୋ। ଏଇଟା ତ ମୁଇଁ ଭିଡ଼ିଓ ସୁଟ୍ ନାଇଁ କରି, ଆମର୍ ନିନି କେ କହିଥିଲି, ସେ ଭିଡ଼ିଓ ସୁଟ୍ କରି ଆନଲା। ମୁଇଁ ଖାଇ ବସିଥିଲି, ମୋର୍ ଭାଗ୍ୟରେ ନି ଥିଲେ ଦେଖବାର୍ ଲାଗି ଆଉ। ପରି ଟିକେ ନିଅ। ମାଇ ପୁରା ଶୁନ୍ ନା, ପୁରା ଚେକେ ହେଇଯାଇଥିଲେ। ମୈୟାକେ ଟିକେ ଦର୍ଶନ କରିଦଉଁ। ଆପଣମାନେ କେନ୍ତି ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ଆଉ ଯେତ୍କି ମୋର୍ ଚ୍ୟାନେଲ୍ରେ ଯେତ୍କି ମୋର୍ ନୂଆ ନୂଆ ସବସ୍କ୍ରାଇବର୍ ଜୁଡ଼ିଛନ୍, ତାଙ୍କୁ ମୋର୍ ଦିଲ୍ ସେ thank you, thank you, ଅଶେଷ ଅଶେଷ thank you. ଯେତ୍କି thank you ଦେଲେ ବି ମୋର୍ ଲାଗି ମାନେ କମ୍ ଆଏ। ଆଉ ଆପଣଙ୍କର ପାଖେ ମୁଇଁ ଚିରଋଣୀ। ତ ଏନ୍ତି ସବୁବେଲେ ଆପଣଙ୍କର ପ୍ୟାର୍ ଦଉଥାଉନ୍, ଆପଣଙ୍କର ଭଲ୍ ପାଇବାର୍ ଦଉଥାଉନ୍, ଆଉ ମୋର୍ ଭିଡ଼ିଓ ଦେଖୁଥାଉନ୍, ମୁଇଁ ବି ଆପଣମାନଙ୍କର ଭିଡ଼ିଓ ଦେଖୁଥିବି। ତ ଏଇଟା ଆମର୍ ନେ ଗୁପଚୁପ୍ ଠେଲା ଲାଗିଛେ, ତ ଏଇଟା ଗୁପଚୁପ୍ ଖାଇ ଯାଉଛନ୍ ଶିବାନୀ ଆଉ ପିୟୁଷ। ତ ଏଇଟା ମାର୍ ଲାଗୁଥିଲେ ଆଉ ପଇସା ଦିଅ, ପଇସା ଦିଅ କହୁଥିଲେ ବୋଇଲେ ମୁଇଁ ତାହାକୁ ଯ ଆନି ଆସ୍ବ, ହେନେ ଅଛେ, ଖାଇବ କହିଲି। ତ ଏଇଟା ଆମର୍ ପରୀକେ ଆଜି ବନ୍ଦୀ କରିଦେଇଛୁଁ, ପରୀ ବନ୍ଦୀରେ ଅଛେ ଏଇଟା ଜେଲଖାନାରେ। ତ ଦେଖୁନ୍, ଟୁକୁର୍ ଟୁକୁର୍ ଦେଖୁଛେ। ତ ତାକର୍ କଥା ଟିକେ ଶୁନ୍ମା। ତ ଏଇଟା ଶିବାନୀ ଆଉ ପରୀ ଆଉ ପିୟୁଷ ଯଉଛନ୍ ଗୁପଚୁପ୍ ଖାଇ। ତ ଇ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ତାହେଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ, ଆଉ ଫ୍ରେଣ୍ଡ ଫ୍ୟାମିଲି ସମସ୍ତଙ୍କେ ମୋର୍ ଭିଡ଼ିଓ ଟିକେ ସେୟାର କରିଦେବେ। ଆଉ ମୋର୍ ଚ୍ୟାନେଲ୍ରେ ଯିଏ ନୂଆ ଜୁଡ଼ିଛନ୍, ପ୍ଲିଜ୍ ସବସ୍କ୍ରାଇବ୍‌ଟେ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍ ବଟନ୍‌କେ କ୍ଲିକ୍ କରିଦେବେ, ଯେହେତୁ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର୍ ଠାନେ ପହଞ୍ଚି ପାରବା। ଆପଣ ଯଦି ମୋର୍ ସାଙ୍ଗେ ଜୁଡ଼ି ରହେବାର୍ ଲାଗି ଚାହୁଁଛନ୍, ଆପଣ ଯଦି ମୋର୍ ଭିଡ଼ିଓ ପସନ୍ଦ କରୁଛନ୍, ମୋର୍ ପରିବାରକେ ପସନ୍ଦ କରୁଛନ୍, ମତେ ପସନ୍ଦ କରୁଛନ୍, ତାହେଲେ ପ୍ଲିଜ୍ ବେଲ୍ ଆଇକନ୍ ବଟନ୍‌କେ କ୍ଲିକ୍ କରିଦେବେ, ଯେହେତୁ ମୋର୍ ସବୁ ଭିଡ଼ିଓ ଆପଣମାନେ ଦେଖିପାରବେ। ଆଉ ଏତ୍କି କହେବାର୍ ଲାଗି ଆପଣମାନଙ୍କୁ ଚାହୁଁଥିଲି। ତ ଆପଣମାନେ ଯଦି ଯିଏ ନୂଆ ଜୁଡ଼ିଛନ୍, ସେମାନେ ସବସ୍କ୍ରାଇବ୍ କରବେ, ଆଉ ଯିଏ ଜୁନ୍ହା ସବସ୍କ୍ରାଇବର୍ ମାନେ ଯିଏ ଜୁଡ଼ିଛନ୍ ମୋର୍ ସାଙ୍ଗେ ଅଲରେଡ଼ି ଆଗରୁ, ସେମାନେ ନି କରବେ। ଯଦି ଆପଣମାନେ ଫେର୍ ଘାଏ ଯଦି ସବସ୍କ୍ରାଇବ୍ କରିଦେବେ, ତାହେଲେ ଅନସବସ୍କ୍ରାଇବ୍ ହେଇଯିବେ। ତ ହେନ୍ତି ପ୍ଲିଜ୍ କେଭେ ନି କରବେ। ମୋର୍ ଚ୍ୟାନେଲ୍ରେ ବହୁତ ହେନ୍ତି ହଉଛେ, ଅନସବସ୍କ୍ରାଇବ୍ ହେଇଯାଉଛନ୍, ଆସୁଛନ୍ ଆଉ। ତ ଏଇଟା ଥିଲା ମୋର୍ କହେବାର୍। ଆଉ ଠିକ୍ ଅଛେ, ତାହେଲେ ଫେର୍ ମୋର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଗୁପଚୁପ୍ ଖାଇବି କହିଲୁ, 10 ଟଙ୍କା ଫ୍ରୁଟି ପିଇଦେଲୁ, ସରିଗଲା। ତ ଏଇଟା ଆମର୍ ସାନ ବାବୁ, ଆମର୍ ପିୟୁଷ ବାବୁ ଏଇଟା, ଆଉ ମତେ ବହୁତ ଭଲ୍ ପାଏସି, ରାଗସି ବି ଭଲ୍ ବି ପାଏସି, ମୁଇଁ ବି ରାଗସି, ଭଲ୍ ପାଏବି। ନିଜର୍ ଛୁଆମାନକେ କିଏ ଆଉ ଖରାପ ବଲସି କେଁ? ରାଗ ରିସ୍‌ରେ ମା'ର ପରେ ସ୍ନେହ ମମତା ସବୁ, ରାଗ ରିସ୍ ସ୍ନେହ ମମତା, ମାର୍ ଗାଲିରେ ତାକର୍ ସବୁ କିଛି ଭଲ୍ ପାଇବାର୍ ଥିସି। ତ ଏଇଟା ଆମର୍ ସାନଟା ଦେଖୁଛେ ସନି ସିରିଏଲ୍ ଯେ ମୁଇଁ ତାହାକେ ଏଇଟା ମାନେ ମଜାକ୍ କରୁଛେଁ। ଆଜି ହଉଛେ ଆମର୍ ଗାଁରେ କାମ୍ ଘର୍, କୁନୁଆ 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 ଭରି ଯାଇଛନ୍। ଗୁପଚୁପ୍ ଠେଲା ଲାଗିଛେ, ଦୁକାନ୍ ଲାଗିଛେ। ତ ମୁଇଁ ଟିକେ ବାହାରି ପଡ଼ିଛେଁ, ହାତୀ ବୁଲେଇ ଆନିଛନ୍ ତ ଦେଖିବି ଟିକେ କହୁଛେଁ ହାତୀ, ହେଥିର୍ ଲାଗି ବାହାରିଛେଁ ମୁଇଁ। ଖାଉଛନ୍ ହାତୀ ବାଲା, ହାତୀ ବୁଲେଇ ଆନିଛନ୍। ଶିବାନୀ ପରୀ ଗୁପଚୁପ୍ ଖାଇ ଯାଇଛନ୍। ମତେ ବି ଖାଇ ମନ୍ ଲାଗୁଛେ ଯେ ନି ଖାଏନ ବୁଆ, ଥଣ୍ଡା ହେଇଯାଇଛେ। ଘୁଷୁରା ଶିକାର ଥିଲା ତ। କାଇଁ ଯାଇଥିଲୁ ଟିକେ କହିଦେ ତ, ଗାଇଜ୍ ମାନକେ କହିଦେ। କହିଦେ। Hello guys. ଇନା, ଇନା। ନେ, ନେ, ଏନ୍ତିକି ରହ, ମୁଇଁ ବସିକିରି ଦେଖେଇ ଦେଉଛେଁ ତତେ। ଆ, ଆ ଇଆଡ଼େ। ଆ। ଏ, ମୁଇଁ ବସିଛେଁ। କହିଦେ। ହ୍ୟାଲୋ ଗାଇସ୍ କହିଦେ। Boiler, boiler. ଫୁଲାଲା, ଫୁଲାଲା, ପରୀ ଫୁଲାଲା, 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 ଫୁଲାଲା। ପରୀ କେତେ ଫୁସ୍କା କରିଛେ। କାଇଁ ଗଲା ପରୀ? ହାଏ କହିଦେ ଧନ। ପରୀ କାଇଁ ଗଲା, କାଇଁ ଗଲା, କାଇଁ ଗଲା, କାଇଁ ଗଲା? ଏକ, ଦୁଇ, ତିନି, ଚାରି। ପରୀ କୁଆଡ଼େ ଲୁଚିଚି, ଗୁଡ଼ ଦୁଇଟା ଦିଶୁଚି, ଦିଶୁଚି, ଦିଶୁଚି। ପଲେଇ ଗଲା। ପରୀ ସାଙ୍ଗେ ଆମେ ଏନ୍ତି ମଜାକ କରୁଥିସୁଁ। କାଇଁ ଯାଉଛୁ ରେ? ମା ଆସୁଛନ୍, ଖୁଲନୁ। ଆପଣମାନଙ୍କୁ ମୁଇଁ ଆଜି ଗୁଟେ ଜିନିଷଟେ ଦେଖଉଛେଁ, ଦେଖ। ଦେଖ ଆଜ୍ଞା କେନ୍ତା ପୁତଲରେ ସଜେଇଛନ୍ ମନି ପ୍ଲାଣ୍ଟ ଗଛ୍। ଭଲ୍ ଦିଶୁଛେ କି ନି, କମେଣ୍ଟରେ ନିଶ୍ଚୟ ଜଣାବେ। ଛଅଟା ପୁତଲ ଆନିଥିଲେ, ଭଲ୍ ଦିଶୁଛେ। ଇଆଡ଼େ ବି ତିନିଟା ଦେଇଛନ୍, ଇନେ ବି ତିନିଟା ଦେଇଛନ୍, ମସ୍ତ ଦିଶୁଛେ। ଗୁଡ୍ ଇଭିନିଂ। ଆଉ ତ ଦେଖୁନ୍, ଇଛେନ୍ ହେଇଗଲାନ 6:30 କି କେତେ ବଜି ଯାଇଥିବାନ। ତ ମୁଇଁ ଏବେ ଟିକେ ଜଷ୍ଟ ଉଣ୍ଡିଥିଲି, ଆଉ ଭିଡ଼ିଓ ମାନେ ଦେଖୁଥିଲି, କମେଣ୍ଟର ରିପ୍ଲାଏ ଦଉଥିଲି, ଆଉ କେତେ ମୋର୍ ସବସ୍କ୍ରାଇବରର ମାନେ ଭିଡ଼ିଓ ଦେଖୁଥିଲି। ଆଉ ମୋର୍ ସବସ୍କ୍ରାଇବର ନି ଥିଲେ ବି କେତେଟା ଦିଦିର ଭିଡ଼ିଓ ଭଲ୍ ଲାଗ୍ସି, ସେଥିର୍ଲାଗି ବୋଲିକିରି ମୁଇଁ ତାଙ୍କର୍ ଭିଡ଼ିଓ ଦେଖୁଥିଲି। ଆଉ ତାଙ୍କର୍ ଭିଡ଼ିଓରୁ ମତେ କିଛି ଶିଖବାର୍ ଲାଗି ପାଏସି ମୁଇଁ। ସେମାନେ ବହୁତ୍ ଭଲ୍ ଭିଡ଼ିଓ ବନାସନ୍। ଆଉ ମୁଇଁ କାଲି ଗୁଟେ ଦିଦିର ଭିଡ଼ିଓ, ପରଦିନେ ଗୁଟେ ଦିଦିର ଭିଡ଼ିଓ ଦେଖିଥିଲି, ତ ତାକର୍ ଭିଡ଼ିଓରେ ମୁଇଁ କମେଣ୍ଟ କରିଥିଲି। ତାକର୍ କଥାବାର୍ତ୍ତା ମତେ ଏତେ ବଢ଼ିଆ ଲାଗଲା, ଏତେ ବହୁତ୍ ଭଲ୍ ଲାଗଲା ଯେ ନି କହୁନ। ଆଉ ସେ ଯେନ୍ଟା ବି କହୁଥିଲେ, ସେଟା ପୁରା ରାଇଟ୍ କହୁଥିଲେ, ସେଇ କଥା ଏକା କହୁଥିଲେ। କାହାକେ ବି ଧନୀ ଗରିବ୍ କିଛି ନି ଭାବବ, କାହାକେ ଛୋଟ୍ ନି ଭାବବ। ସେ ଗୁଟେ ମାନେ, ସେ ବି ଗୁଟେ ୟୁଟ୍ୟୁବର୍ ଆନ୍, ମାନେ ବଡ଼୍ ବଡ଼୍ ୟୁଟ୍ୟୁବର୍ ମାନକେ କହୁଥିଲେ ଯେ, ଯଦି ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନକେ ଆପଣମାନକୁ ଯଦି ହେଲ୍ପ ମାଗୁଛନ୍ ୟୁଟ୍ୟୁବର୍ ମାନେ, ତ ତାହାକୁ ହେଲ୍ପ କର, କମେଣ୍ଟର ରିପ୍ଲାଏ ଦିଅ କହିକିରି କହୁଥିଲେ। ତ ଠିକ୍ କଥା। ତ ଛୋଟ୍ ୟୁଟ୍ୟୁବର୍ ମାନକେ, ନୂଆ ନୂଆ ଯେ ବ୍ଲଗିଂ କରିଛନ୍, ସେମାନେ ତ ୟୁଟ୍ୟୁବ୍ ବିଷୟରେ କିଛି ନି ଜାନି। ମାନେ ଆମେ ତ ନୂଆ ନୂଆ ବ୍ଲଗିଂ କରିଛୁଁ, ୟୁଟ୍ୟୁବ୍ ବିଷୟରେ କିଛି ନି ଜାନି। ତ ଆମେ ହେଲ୍ପ ମାଗୁଛୁଁ। ହେଲ୍ପ ବେଲେ କାଣା, କିଛି ଗୁଟେ ବତ ଯେ ୟୁଟ୍ୟୁବ୍ର ରୁଲ୍ ରେଗୁଲେସନ୍ କାଣା ଏ, ମାନେ ସେଥି କେନ୍ତି କେନ୍ତି କରି ଚ୍ୟାନେଲ୍ ଖୋଲସନ୍, କାଣା ଖୋଲସନ୍, ବହୁତ୍ ଲୋକ୍ ନି ଜାନିଥିସନ୍। ତ ଆମେ ବି ଆମର୍ ମାର୍ ପେଟୁ ଶିଖିକିରି ନି ଆସି। ମୁଇଁ ବି ଫାର୍ଷ୍ଟ ବ୍ଲଗିଂ କଲି, ଚ୍ୟାନେଲ୍ ଖୋଲ୍ଲି ବେଲେ ମୁଇଁ କିଛି ନି ଜାନିଥିଲି। ତ ମୁଇଁ ବ୍ଲଗ୍ ଦେଖି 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 ଟିକେ ରାଞ୍ଚେ ମୁଇଁ ବାଟ୍କି ଆସିଛେଁ, ବେଶୀ ବି ନି, ଜଷ୍ଟ ଏବେ ଏବେ ମାସେ 2 ମାସ୍ ହଉଛେ ମୁଇଁ ବାଟ୍କି ଆସିଛେଁ। ତ ହେନ୍ତା ହିଁ ମୁଇଁ ପ୍ରାୟ ବି କନଫର୍ମ କିଛି ନି ଜାନେ। ତ ଭିଡ଼ିଓ ଦେଲା ସୁରେ ମୁଇଁ ଦଉଛେଁ। ତ ତାକର୍ ଥି ମତେ କିଛି ଶିଖବାର୍ ଲାଗି ମିଲଲା। ଆଉ ସେ ଯେନ୍ଟା ବି କହୁଥିଲେ ନା, ଏକଦମ୍ ରାଇଟ୍ କହୁଥିଲେ। ମୁଇଁ ତ ତାକର୍ କଥାରେ ପୁରା ଏକମତ। ତ ସିଏ କାହାକେ କିଛି ଖରାପ୍ ନି କହି, ମାନେ ସେ କହୁଥିଲେ ଯେ ବଡ଼୍ ବଡ଼୍ ୟୁଟ୍ୟୁବର୍ ମାନେ ଛୋଟ୍ ୟୁଟ୍ୟୁବର୍ ମାନକେ ଆଖିରେ ନି ଦେଖବାର୍, ତାକର୍ କମେଣ୍ଟର ରିପ୍ଲାଏ ବି ନି ଦେବାର୍ କହିକିରି କହୁଥିଲେ। ସେ ଠିକ୍ କହୁଥିଲେ। ତାକର୍ କଥାରେ ମୁଇଁ ତ ଏକଦମ୍ ପୁରା ସହି, ମାନେ ଏକମତ। ବୋଇଲେ ସେଇ ତାକର୍ ଭିଡ଼ିଓ ଦେଖୁଥିଲି ଇଛେନ୍, ତାକର୍ ଭିଡ଼ିଓ ମତେ ଭଲ୍ ଲାଗୁଥିଲା। ତ ମତେ ଇଛେନ୍ ମୋର୍ ଟାଇମ୍ ହେଇଗଲା, ତାହେଲେ ହେଥିଲାଗି ମୋବାଇଲ୍ ମୁଇଁ ଇଏ କରିଦେଲି, ମତେ ବି ଭିଡ଼ିଓ ସୁଟ୍ କରବାର୍ ଅଛେ। ତ ମୋର୍ ଚ୍ୟାନେଲ୍ ଯିଏ ସବସ୍କ୍ରାଇବ୍ କରିଥିଲେ ବି ମୁଇଁ ତାକର୍ ଭିଡ଼ିଓ ଦେଖ୍ସି, ଆଉ ଯିଏ ସବସ୍କ୍ରାଇବ୍ ନି କରିଥିଲେ ବି ମୁଇଁ ତାକର୍ ଭିଡ଼ିଓ ଦେଖ୍ସି। ମତେ ଯାହାଟା ଭଲ୍ ଲାଗ୍ସି ତାହାଟା ଦେଖ୍ସି, ଯାହାଟା ଭଲ୍ ନି ଲାଗଲେ ବି ତାର୍ଟା ଦେଖ୍ସି। ତାର୍ ଚ୍ୟାନେଲ୍କେ ମୁଇଁ ଥରେ ହେଲେ ବି ଢୁକିକିରି ଦେଖିବି। ତ ସେଇ ଭିଡ଼ିଓ ଦେଖୁଥିଲି, ଶୁଇନି, ଟିକେ ଉଣ୍ଡିଥିଲି ଜଷ୍ଟ। ତ ଆଜି ସକାଲେ ହେନ୍ତା ମୁଇଁ କିଛି ବ୍ଲଗ୍ ଫ୍ଲଗ୍ କିଛି କରିନି। ତ ଜଷ୍ଟ ଟିକେ ଆପଣମାନଙ୍କୁ ଆମର୍ ଗାଁକେ ହାତୀ ବୁଲି ଆଇଥିଲା, ତ ସେଥିର୍ ଭିଡ଼ିଓ ଟିକେ ସେୟାର କରିଛେଁ। ଆଉ ତାପରେ ସେନୁ ଇଛେନ୍ ଆପଣମାନଙ୍କର୍ ସାଙ୍ଗେ ମୁଇଁ କଥା ଲାଗୁଛେଁ। ତ ଏନ୍ତି କଥା ଏ। ତ ୟୁଟ୍ୟୁବର୍ ମାନେ ଯଦି, ବଡ଼୍ ବଡ଼୍ ୟୁଟ୍ୟୁବର୍ ମାନେ ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନକେ ଯଦି ଆଗ୍କେ ସେମାନେ ନି ନେବେ, ତ ଆଉ ଥୋଡ଼େ ନା ହେବା। ଆଉ ଏଇଟା ବି ଗୁଟେ କଥା, ଯାହାର୍ କିସ୍ମତ୍ରେ ଯଦି ହାତୀ ଯଦି ସୁନାର୍ କଲସ୍ ଯଦି ଢାଲବାର୍ ଅଛେ ହେଲେ ସେ କିନ୍ଦ୍ରି ବୁଲିକିରି ଆସିକିରି ଜଣକର୍ ମୁଡ଼େ ଢାଲବା। ସେ କିଏ ସାଥ୍ ଦଉ ଅବା ନି ଦଉ, କିଛି ଫରକ୍ ନି ପଡ଼େ। ତ ଭଗବାନ୍ ଯାହାକେ ଆଶୀର୍ବାଦ ଦେବେ ନା, ଯେନ୍ତି କରି ବି, କାଁ କହେସନ୍ କି ଛପର୍ ଫାଡ଼୍କେ ଦେସନ୍ କହେସନ୍ ଯେନ୍, ହେନ୍ତା ଏ ଦେବେ, କାହାକେ ହେଲ୍ପ ନି ହେଲେ ବି ଦେବେ। ତ ଫିର୍ ବି ଯଦି କମେଣ୍ଟ ଆମେ କରୁଛୁଁ, ଜଣଙ୍କର ଭିଡ଼ିଓ ଭଲ୍ ଲାଗଲା, ଜଣଙ୍କର କଥାବାର୍ତ୍ତା ଭଲ୍ ଲାଗଲା, ତ ତାହାକେ ଆମେ କମେଣ୍ଟ ଗୁଟେ କରୁଛୁଁ, କମେଣ୍ଟର ରିପ୍ଲାଏ ଦେବାରେ କାଣା ଗଲତି ଅଛି? ତ ଦିଦି ଯେନ୍ଟା କହୁଥିଲେ ଠିକ୍ କହୁଥିଲେ। ତ ତାକର୍ ଭିଡ଼ିଓ ମୁଇଁ ଦେଖୁଥିଲି। ଆଉ ମୋର୍ ଚ୍ୟାନେଲ୍ରେ ଆଜି ଜଣେ, ହଁ, ଜଣେ ନି, ଆଉ ବହୁତ ସବସ୍କ୍ରାଇବର୍ ଯୁଡ଼ିଛନ୍। ତ ସେମାନଙ୍କୁ ମୋର୍ ଦିଲ୍ ସେ, ଦିଲ୍ ସେ thank you so much ପୁରା। ଆଉ ଦିଦି କହେବି କି ଭାଇ କହେବି କି ଭଉଣୀ କହେବି, କାଣା କହେବି ଯେ ମୁଇଁ ନି ଜାନିପାରେ। ବୋଧେ ମୁଇଁ ଆପଣଙ୍କର୍ ଠାନୁ ବଡ଼୍ ହେଇଥିବି କି ସାନ୍ ହେଇଥିବି, ସେଟା ବି କହି ନି ପାରେ। ତ ବଡ଼୍ ହେଇଥିବି, ଯେତେ ମୋର୍ ଆଶା। ତ ତାକର୍ ଭିଡ଼ିଓ ଦେଖୁଥିଲି, ଭଲ୍ ଲାଗୁଥିଲା। ଆଉ ତାପରେ ବି ବହୁତ ସର୍ଟ ଭିଡ଼ିଓ ମାନେ ବହୁତ ବଢ଼ିଆ ବଢ଼ିଆଟା ଛାଡ଼ିଛନ୍। ଆଉ ଗୁଟେ ଭାଇ କି ଭଉଣୀ କହି ନି ପାରେ, କିନ୍ତୁ ମାନେ ଯୁଡ଼ି ଅଛନ୍, ସ୍ୱାମୀ ସ୍ତ୍ରୀ ଦି ଜଣ ଅଛନ୍। ତ ପ୍ରୋଫାଇଲ୍ DPରେ ତାକର୍ ଫଟୋ ଅଛେ। ତ ସେମାନେ ତାକର୍ ୱାଇଫ୍ ବ୍ଲଗିଂ କରୁଛନ୍ କି ତାକର୍, ହଁ, ବୋଧେ ଦୁଇ ଜଣ ମିଶିକିରି କରୁଥିବେ, ଆମେ ଯେନ୍ତା କରୁଛୁଁ। ତ ସେମାନେ କମେଣ୍ଟ କରିଥିଲେ ଯେ ଲତା ଦିଦି କହିଥିଲେ ବୋଇଲେ ମତେ ବହୁତ ଖୁସି ଲାଗଲା। ତ ମୋର୍ ନାଁ ବି ଧରିଥିଲେ, thank you ସେଥିର୍ଲାଗି। ତ ମୁଇଁ ତମକୁ ଭାଇ କହେବି ଭାଇ, ଆଉ ଯଦି ଭଉଣୀ କରିଥିବ ହେଲେ ଭଉଣୀ କହେବି। ତ ମତେ ଏନ୍ତି ଡାକବେ, ଲତା ଦିଦି କହି ଡାକବେ। ତ ଖୁସି ଲାଗ୍ବା, ନିଜର୍ ଗୁଟେ ଲାଗ୍ବା, ନିଜର୍ ଆପନାପନ୍ ଗୁଟେ ଲାଗ୍ବା। ତ ମୋର୍ ହେନ୍ତା କିଛି ଭାଇ ମାନେ ଭଉଣୀ ନିନ, ଭାଇ ମାନେ ଦାଦା ମାନେ ଅଛନ୍, ମୁଇଁ ଜଣେ ନ। ତ ସେଥିର୍ଲାଗି ତାକର୍ ଭିଡ଼ିଓ ବି ଦେଖୁଥିଲି, ତାକର୍ ଭିଡ଼ିଓ ବି ବହୁତ ବଢ଼ିଆ ଲାଗଲା। ତ ତାକର୍ ତ ୟୁନିଟି ପୋଷ୍ଟ ହେନ୍ତା ହେଇଗଲାନ, ତାକର୍ 500 ଆଡ଼େ ସବସ୍କ୍ରାଇବର୍ ଅଧିକା ହେଇଯାଇଥିବେ। ତ ଏନ୍ତି ମୋର୍ ଭିଡ଼ିଓ ବି ଆପଣମାନେ ଦେଖୁଥାନ୍, ଆପଣମାନଙ୍କର୍ ଭିଡ଼ିଓ ମୁଇଁ ବି ଦେଖୁଥିବି, ଆଉ ଟାଇମ୍ ପାଇଲେ ଏନ୍ତା ଦେଖାଦେଖି ହଉଥିମା। ଆଉ ଆମେ ତ ଛୋଟ୍ ଛୋଟ୍ ୟୁଟ୍ୟୁବର୍ ମାନେ, ତ ଆମେ ବି ଦିନେ ଆଗକେ ଯିମା। କଷ୍ଟ କଲେ ହିଁ କୁଷ୍ଟ ମିଲବେ, ଆଉ କଷ୍ଟ ନି କଲେ କେବେ ଭଗବାନ୍ ଆପଣଙ୍କର୍ ପାଖକେ କେବେ ନି ଆସନ୍। ତ ଆମେ ଏନ୍ତା କଷ୍ଟ କରି ଚାଲିଥାଉଁ, ଆଉ ଆଗକେ ଗତି କରୁଥାଉଁ, ଯେବେ ହେଲେ ଦିନେ ସକ୍ସେସ୍ ହେମା। आगे चलो, पीछे नो, ମାନେ ପଛକେ ଆଉ ଘୁଚା ଘୁଚି ନାଇଁ, ଆଗକେ ବଢ଼ି ଚାଲ। ତ ଠିକ୍ ଅଛେ, ଚାଲନ୍ ଫେର୍ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ। ତ ମୁଇଁ କାଣା କାଣା କରୁଛେଁ ଆପଣମାନକେ ଦେଖଉଛେଁ। ବହୁତ ଭାଷଣ ବାଜି ହେଇଗଲା, ହେନ୍ତା ହିଁ 5 ମିନିଟ୍ 41 ସେକେଣ୍ଡ ହେଇଗଲାନ। ତ ଆପଣମାନଙ୍କର୍ ସାଙ୍ଗେ ନା ଗପବାର୍ ଲାଗି ବହୁତ ଭଲ୍ ଲାଗ୍ସି, କିନ୍ତୁ କାଇଁ କରିବି, ମତେ ଭିଡ଼ିଓ ବି ଦେଖାବାର୍ ଅଛି। ବକର୍ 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 ବେଶୀ ହେଲେ ଭଲ୍ ନି ଲାଗେ। ମୋର୍ ମୁଡ଼୍ ବି ଟିକେ ଗରମ୍ ହେସି, ଟେନସନ୍ ହେସି। ଟେନସନ୍ ମାନେ କାଣା କି ଦୁଃଖ ଆସି। ଆଉ ମୋର୍ ଦିହେଁ ଟିକେ ଥାଇରଏଡ଼୍ ପ୍ରୋବ୍ଲେମ୍ ଅଛି, ସେଥିର୍ଲାଗି ବୋଲିକିରି ମୁଇଁ ତ ମୋର୍ ସବୁ କହିଦଉଛେଁ। ଆପଣମାନକେ ଧୀରେ ଧୀରେ ମୋର୍ ମନର୍ କଥା ସବୁ ଜାନବାର୍କେ ପାଇବେ, ସବୁ ଶିଖବାର୍କେ ପାଇବେ। ମାନେ ମୁଇଁ ସବୁ କହେବି ମୋର୍ ମନର୍ କଥା। ଆଉ ଇ ହସି ତଲେ କିଛି ଦୁଃଖ ବି ଅଛି, କିଛି ସୁଖ ବି ଅଛି। ତ ସବୁ ଆପଣମାନଙ୍କୁ ସେୟାର କରବି। ମୁଇଁ କିଛି ସେୟାର ନି କରେ, ନା ହୋମ୍ ଟୁର୍, ନା ମୋର୍ ଶାଢ଼ୀ କଲେକ୍ସନ୍, ନା ମୋର୍ ଚୁଡ଼ି ଜୁଏଲାରୀ, ନା କିଛି କିଛି ବି ମୁଇଁ ମାନେ ଆପଣମାନଙ୍କୁ ନିହା ଦେଖେ। ତ ମୋର୍ ଚ୍ୟାନେଲ୍ ଟିକେ ଗ୍ରୋ କରୁ, ତାପରେ ଆପଣମାନଙ୍କୁ ମୁଇଁ ସବୁ ଦେଖାବି ଟିକେ ନିକି କରି। ଖାଲି ମୋର୍ ରନ୍ଧା ବଢ଼ା ଭିଡ଼ିଓ ଦେଖୁଥାନ୍, ମୋର୍ ବକର୍ ବକର୍ ଶୁନୁଥାଉନ୍ ଆଉ କାଣା। ଆପଣମାନଙ୍କୁ ମୁଇଁ କେନ୍ତି ଲାଗ୍ସି, ମୋର୍ କଥାବାର୍ତ୍ତା କେନ୍ତି ଲାଗ୍ସି, ନୂଆ ନୂଆ ଯେନ୍ ମୋର୍ ସବସ୍କ୍ରାଇବର୍ ମାନେ ଯୁଡ଼ିଛନ୍, ମୋର୍ ଫ୍ରେଣ୍ଡ ମାନେ ଯେନ୍ ଅଛନ୍, ନିଶ୍ଚୟ କମେଣ୍ଟ ବକ୍ସରେ କମେଣ୍ଟ କରବେ। ତ ମୋର୍ ଚୁନା ମାଛଟା, ମାନେ ମୁଇଁ ଛୋଟ ଛୋଟ ମାଛ୍ ଯେନ୍ ଭାଜିଥିଲି, ବହୁତ ଲୋକକୁ ଭଲ୍ ଲାଗିଛେ, ତ କମେଣ୍ଟ କରିଛନ୍, ସେଥିର୍ଲାଗି ମତେ ଖୁସି ଲାଗଲା। ତ ମତେ ବି ଭଲ୍ ଲାଗଲା। ଆଜି ବି ମୁଇଁ ମାଛ୍ ବନେଇ କରିଥିଲି, ଆଜ୍ଞାଙ୍କୁ ମରେଇ କରିଥିଲି। ତ ମତେ ଥଣ୍ଡା ଧରିଦେଇଛେ, ଟିକେ ଭଲ୍ ନି ଲାଗବାର୍ ଖାଇବାର୍ ଲାଗି, ତ ବେଲେ ସେଥିର୍ଲାଗି ଆଜ୍ଞାଙ୍କୁ ବନେଇ କରିଥିଲି ଆଉ ଭାଜିକିରି ଆଜି ଯୁଡ଼େ ଭାତ୍ ଖାଇଲି। ତ ଏନ୍ତି ମୋର୍ ସଂସାର୍ ଏନ୍ତି ଚଲୁଛେ, ଆଉ ଆପଣମାନଙ୍କୁ କାଣା ଅଜଣା ଅଛି? ତ ଧୀରେ ଧୀରେ ସବୁ ଆପଣମାନଙ୍କୁ ମୋର୍ ପରିବାର୍ ସାଙ୍ଗେ ମିଶାବି, ଆଜ୍ଞାଙ୍କର୍ ସାଙ୍ଗେ ମିଶାବି। ଆଜ୍ଞା ଟିକେ ବେଶୀ କ୍ୟାମେରା ସାମ୍ନାକେ ଆଏବାର୍ ଲାଗି ଲଜାସନ୍, ତ ତାହାକୁ ଲୁକି ଛପିକିରି ଆନି ଆଏସି। ତ ଧୀରେ ଧୀରେ ଆପଣମାନଙ୍କର୍ ସାଙ୍ଗେ ବେଶୀ କଥା ଲାଗବେ। ତ ଏନ୍ତି ମୋର୍ ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଆଉ କଣ୍ଟିନ୍ୟୁ ଦେଖୁଥାଉନ୍ ଟିକେ ମୋର୍ ଭିଡ଼ିଓକେ ପ୍ଲିଜ୍ ୱାଚ୍ କରୁନ୍। ତ ଆପଣମାନଙ୍କର୍ ଭିଡ଼ିଓକେ ବି ମୁଇଁ ବହୁତ ଚେଷ୍ଟା କରବି, ବହୁତ ବହୁତ ଚେଷ୍ଟା କରବି। ଗୁଟେ ଯୁଡ଼େ ଭିଡ଼ିଓ କିନ୍ତୁ ମୁଇଁ ଫୁଲ୍ ୱାଚ୍ କରସି, କାହାରି ଭିଡ଼ିଓ ବି ମୁଇଁ ନି ଛାଡ଼େ। ତ ସବୁ ଭିଡ଼ିଓ ହେନ୍ତା ଦେଖି ନି ହୁଏ, ଆପଣମାନଙ୍କୁ ବି ମୋର୍ ସବୁ ଭିଡ଼ିଓ ଦେଖୁନ୍ କହିକିରି ମୁଇଁ ନି କହେବାର୍। ତ ଫିର୍ ବି ଟିକେ ଚେଷ୍ଟା କରବେ ପ୍ଲିଜ୍, ଦିଦି ଭାବିକିରି ଦେଖିଦେବେ ଆଉ। ତ ଠିକ୍ ଅଛି, ଏନ୍ତି ଆପଣମାନଙ୍କର ଭଲ୍ ପାଇବାର ପ୍ୟାର୍ ମୋର୍ ଉପରେ ରଖିଥାଉନ୍। ଆଉ କାଣା କହେବି ଆପଣମାନଙ୍କୁ, ଆଉ କିଛି ନି କହେ। ତ ମୁଇଁ ବି ଆପଣମାନଙ୍କୁ ସବୁବେଲେ ଏନ୍ତି ଭଗବାନଙ୍କ ଠାନେ ପ୍ରାର୍ଥନା କରୁଥିବି, ଆପଣମାନେ ସବୁବେଲେ ଆପଣଙ୍କର ସପରିବାର, ଯେତ୍କି ମୋର୍ ସବସ୍କ୍ରାଇବର୍, ଯେତ୍କି ମୋର୍ ଭ୍ୟୁଜ୍, ଯେତ୍କି ମୋର୍ ଅଲ୍ ୟୁଟ୍ୟୁବ୍, ମାନେ ଅଲ୍ ଫ୍ୟାମିଲି ମୋର୍ ଯେତ୍କି ଅଛନ୍, ସମସ୍ତଙ୍କୁ ଭଗବାନ ଏନ୍ତି ହସ ଖୁସିରେ ରଖିଥାଉ ଆଉ ତାହାକୁ ସବୁବେଲେ ତାଙ୍କର୍ ମା'ଙ୍କର୍ ଛତ୍ର ଛାୟାରେ ଘୋଡ଼େଇ ରଖିଥାଉନ୍, ଭଲସେ ରଖିଥାଉନ୍। ଆଉ ଆପଣଙ୍କର ଆଶୀର୍ବାଦରୁ, ଆପଣଙ୍କର ଭଲ୍ ପାଇବାରୁ ମୋର୍ ପରିବାର ବି ଭଲ୍ ଥାଉନ୍, ଭଗବାନଙ୍କର କୃପାରୁ ମୋର୍ ପରିବାର ବି ଭଲ୍ ଥାଉନ୍। ତ ଏନ୍ତି, ତ ଚାଲୁନ୍ ଫେର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, କାଣା କାଣା ଟିକେ ରଞ୍ଚେ କରୁଛେଁ, ଆପଣମାନଙ୍କୁ ଦେଖଉଛେଁ। ତ ଚାଲୁନ୍ ଫେର୍, ଆଉ କାଣା କହିବି? ମତେ ବି ଶୋଷ୍ ଲାଗଲାନ, ପାନି ଟିକେ ପିଇବି ଆଉ ଚାହା ଟିକେ ପିଇବି, ତ ଘର୍ ଦୁଆର୍ ଝାଡ଼ୁ ଝୁଡ଼ା କରବି। ତ ଚାଲୁନ୍। ଆମର୍ ଇନେ ମନି ପ୍ଲାଣ୍ଟ ଗଛ୍ ଜଗେଇଛୁଁ, ବହୁତ୍ ଘିଚି ଘିଚି କରି ଫିକି ଦେଲୁନ। ଦେଖୁନ୍, ଇଟା ଗୁଟେ ବି ମାନେ କେନ୍ତା ସୋର ପତର୍। ଏଇଟା ପୁତନା ପତର୍ ଜଗା ହେଇଛେ, ଆଉ ସେଇଟା ଏଇଠି ମଲା ଫୁଲ। ଏଇଟା ଗୋଟେ ଚମ୍ପାକଡ଼ି ଫୁଲ୍ ଗଛ୍। ଏଇଟା ପଲସ୍ତର କରବେ ବୋଇଲେ ଏଇଟାକେ ଘିଚି ଦେଇଛନ୍, ସବୁ ଘିଚି ଦେଇଛନ୍।